ନମସ୍କାର, ଜୟ ଜଗନ୍ନାଥ। ମୋର୍ ନାଁ ହଉଛେ ଅଶ୍ବିନ ନାୟକ। ପୁଣି ଥରେ ଆପଣମାନକେ ଆମର୍ ଓଡ଼ିଶାର ଫାର୍ମିଂ ଚ୍ୟାନେଲ୍, ଓଡ଼ିଆ ଚାଷୀ ଚ୍ୟାନେଲ୍ରେ ପୁଣି ଥରେ ସ୍ୱାଗତ। ତ ଦର୍ଶକ ବନ୍ଧୁ, ଆଜି ଆମେ ଜାନମା ଯେନ୍ଟା କି ସେ ଆମ ଧାନରେ ଯେନ୍ ହଲ୍ଦି ରୋଗ, ଯେନ୍ଟା କି ଆମର୍ ଫଲ୍ସ ସ୍ମୁଥ୍, ଯେନ୍ଟା ସାଁରା ରୋଗ କୁହାଯାଏସି, ଆମର୍ ଏରିଆରେ, ଯେନ୍ଟା କି ଆମର୍ ଏରିଆରେ ମଦାଙ୍ଗ ବୋଲି ବି କହୁଛୁ ଆମେ। ତ ଆପଣମାନଙ୍କର ଏରିଆରେ କାଣା କହୁଛନ୍, ତଲେ କମେଣ୍ଟ କରୁନ୍। ତ ସେ ସାଇଡ଼୍ରେ ବି ମୁଇଁ ଫଟୋ ଦେଇ ଦେଇଥିମି, ଦେଖିପାରୁଥିବେ। ତ ସେ ବିଷୟରେ ଜାନମା କି କେନ୍ତା କଲେ ଆମେ କଣ୍ଟ୍ରୋଲ କରିପାରମା ସେ ରୋଗକେ। ତ ଦର୍ଶକ ବନ୍ଧୁ, ସେ ବିଷୟରେ ଜାନବାର ପୂର୍ବରୁ ଯଦି ଆପଣମାନେ ଆମର୍ ଚ୍ୟାନେଲ୍ରେ ନୂଆ ହେଇଛନ୍, ତ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରିବେ। ତ ଆସୁନ୍ ଜାନମା। ତ ଫାର୍ଷ୍ଟ ଜାନମା ଯେ କେନ୍ତା କରି ରୋଗ ଲାଗ୍ସି, ସେ ବିଷୟରେ ଜାନମା। ତାପରେ ଆମେ ଜାନମା ଯେନ୍ଟା କି କେନ୍ ଉଷ ମାରଲା ପରେ ସେଟା କଣ୍ଟ୍ରୋଲ ହେବା, ତ ସେ ବିଷୟରେ ଜାନମା। ତ ଦେଖୁନ୍, ଲାଗବାର ବହୁତ କାରଣ ଅଛେ, ଯେନ୍ଟା କି ଫାର୍ଷ୍ଟରେ ହେଲା ଆମର୍ ଯେନ୍ ତାପମାତ୍ରା, ଯେନ୍ଟା ରାତି ତାପମାତ୍ରା 25% ଆଉ ଦିନର୍ ତାପମାତ୍ରା 35% ରହେବାର୍ କାଜେ ବି ବହୁତ ଇଟା ଯେନ୍ଟା କି ବେଶୀ ଖରାପ ହେଲା ଦିନ ବେଲିଆ ଆରୁ ରାତି ବେଲିଆ ଟିକେ ଥଣ୍ଡା ହେଲା ପରେ ସେଟା ସେଥିର୍ କାଜେ ଲାଗ୍ସି, ସେଟା ଗୁଟେ କାରଣ ଗଲା। 2 ନମ୍ବର କାରଣ ହେଲା ଯେନ୍ଟା କି ଆମର୍ ପାଗ୍ ବି ଯେନ୍ଟା ବାଦଲ ପାଗ୍ କଲା ବେଲେ ବି ଲାଗବାର୍ ବହୁତ କାରଣ ଥିସି ବହୁତ। ଆଉ 3 ନମ୍ବରରେ ହେଲା ଯେନ୍ଟା କି ଆମର୍ ବର୍ଷା ହେଲା ପରେ ପାଏନ୍ ଯଦି ରହିଯାଉଛେ ଜମା ହେଇକରି ଖେତ୍ରେ, ଆପଣମାନେ ନାଇଁ ଢିଲୁଛନ୍, ସେଇ କାରଣରୁ ବି ଇ ରୋଗ୍ ଲାଗ୍ସି। ଆଉ ହେଲା ଆପଣମାନେ ଯଦି ୟୁରିଆ ବେଶୀ ପ୍ରୟୋଗ କରୁଛନ୍, ସେ କାରଣରୁ ବି ଲାଗ୍ସି। ଆଉ ଗୁଟେ ହେଲା ପଟାସ୍ ଯଦି କମ୍ ହଉଛେ, କମ୍ ପରିମାଣରେ ହଉଛେ, ସେଥିର୍ କାଜେ ବି ମଧ୍ୟ ଲାଗ୍ସି। ତ ଆମେ ସେଥିର୍ କାଜେ ଆମେ କାଣା ମାରମା? ତ ଫାର୍ଷ୍ଟରେ ତ ଆମେ ବିହନ ବିଶୋଧନ ଯଦି ଆପଣମାନେ ନାଇଁ କରୁଛନ୍, କରବାର୍ ବଲେ ବିହନ ବିଶୋଧନ ବି କରିପାରବେ, ଯେନ୍ଟା କି ଆମର୍ କାର୍ବନଡାଇଜିମ୍ 50%, ଯେନ୍ଟା କି ବାଭିଷ୍ଟିନ୍ ନାଁରେ ମଧ୍ୟ ହଉଛେ, ସେଟାକେ ଆପଣମାନେ ଆନିକରି 1 କେଜି ବିହନରେ 3 ଗ୍ରାମ ଲେଖା ନେଇକରି ସେଟା ବିହନ ବିଶୋଧନ କରି କରି ଯେନ୍ଟା କି ଆମର୍ ବୁଣୁଛନ୍ କି ରୁଉଛନ୍, ପହ୍ଲା ପକେଇ ପାରବେ। ଆଉ ଗୁଟେ ହେଲା ଯେନ୍ଟା 2 ନମ୍ବରରେ ହେଲା ଥିରାମ୍ ବୋଲି ଗୁଟେ ମିଲୁଛେ, ଯେନ୍ଟା କି ସେଟା ଆପଣମାନେ ଆନିକରି 1 କେଜି ବିହନରେ 2 ଗ୍ରାମ ମିଶେଇ କରି ସେଟା ବି ବିହନ ବିଶୋଧନ କରିପାରବେ। ଆଉ ଉଷୋ ମେଡିସିନ୍ ବାବଦେ ଜାନମା, ଯେନ୍ଟା କି ବେଶୀ କରି ଆମେ ଫୁଲ୍ ଯେନ୍ଟା କି ଫ୍ଲାୱାର ଷ୍ଟେଜ୍ରେ ଏକା ଇ ରୋଗ୍ ଲାଗ୍ସି କିନି, ତ ଆମେ ଫ୍ଲାୱାର ଷ୍ଟେଜ୍ରେ ଏକା ତାହାକେ ମାରବାର୍ ବହୁତ ଚେଷ୍ଟା କରବେ, ନାହେଲେ ପଛେ ଲାଗିଯିବା ଆର୍ କିଛି କରି ନି ପାରନ, ସେନ ଆଉ ମେଡିସିନ୍ ଦେଇ ନାଇଁ। ତ ବେଶୀ କରି ସେ ରୋଗ୍ ଫ୍ଲାୱାର ଷ୍ଟେଜ୍ରେ ଲାଗ୍ସି, ଯେନ୍ଟା ଫୁଲ୍ ଅବସ୍ଥା ଥିସି ଧାନର୍, ତ ସେ ଟାଇମ୍ରେ ଆମେ ମାରମା। ତ କେନ୍ ମେଡିସିନ୍ ମାରମା? ତ କ୍ଲୋରୋଥେଲୋନିଲ୍, ଯେନ୍ଟା କି ଆମର୍ ଯେନ୍ ମେଡିକାଲ କମ୍ପୋଜିସନ୍ର ନାଁ ହଉଛେ, 75% WP ଫର୍ମୁଲାରେ ହଉଛେ, ଯେନ୍ଟା କି ଆପଣମାନେ ସିଞ୍ଜେଣ୍ଟାର କବଚ ନାଁରେ ମଧ୍ୟ ହଉଛେ, ସେଟା ବି ଆପଣମାନେ ଆନିକରି ପ୍ରତି ଡ୍ରମ୍ରେ, ଆମର ଯେନ୍ 15 ଲିଟର ଡ୍ରମ୍ରେ ସେଟାକେ ଆପଣମାନେ 30 ଗ୍ରାମ ନେଇକରି ବି ପ୍ରୟୋଗ କରିପାରବେ। ଆଉ 2 ନମ୍ବରରେ ହେଲା ପ୍ରୋପିକୋନାଜଲ୍ ବି ଆପଣମାନେ ନେଇପାରବେ, ଯେନ୍ଟା ପ୍ରୋପିକୋନାଜଲ୍ 25%, ଯେନ୍ଟା କି ଆମେ ସେଟା ନେଇକରି ପ୍ରତି ଡ୍ରମ୍ରେ 20ରୁ 25 ml ନେଇକରି ପ୍ରୟୋଗ କରିପାରବେ। ଆଉ ଗୁଟେ ହେଲା ଯେନ୍ଟା କି ଟେବୁକୋନାଜଲ୍ 25.9%, ସେଟା ମଧ୍ୟ ଆପଣମାନେ ନେଇକରି 25 ml ନେଇକରି ପ୍ରତି ଡ୍ରମ୍ରେ 15 ଲିଟରିଆ ପମ୍ପରେ ମିଶେଇ କରି ସ୍ପ୍ରେ କରିପାରବେ। ଆଉ ଗୁଟେ ହେଲା ହେକ୍ସାକୋନାଜଲ୍ 5% EC, ଇଟା ବି ଆପଣମାନେ ନେଇକରି ପ୍ରତି ଡ୍ରମ୍ରେ 30 ml ନେଇକରି ମଧ୍ୟ ପ୍ରୟୋଗ କରିପାରବେ, ବହୁତ ଭଲ୍ ରିଜଲ୍ଟ ଦେବା। ହେଲେ ଆପଣମାନେ ଫ୍ଲାୱାର ଷ୍ଟେଜ୍ରେ ଏକା ମାରୁନ୍, ଯେନ୍ଟା କି ଇ ରୋଗ୍ ଯଦି ହେଇଗଲା ବଲେ ଫୁଲ୍ ଅବସ୍ଥାରୁ ଧାନ୍ ପାଚଲା ତକ୍ କେ ଧାନ୍ରେ ଯେନ୍ଟା କି ଆମର୍ ଇ ଯେନ୍ ହଲ୍ଦି ରୋଗ୍ କହୁଛୁଁ, ଇଟା ରହିଯାଏସି। ତ ଆପଣମାନେ ଯଦି ଆପଣଙ୍କ ଜମିରେ ଧାନ୍ରେ ବେଶୀ ଲାଗୁଛେ, ତ ଇଟା ଏଇ ମେଡିସିନ୍ ମାନେ ଆପଣମାନେ ପ୍ରୟୋଗ କରିପାରବେ, ବଲେ ନେଇ ଲାଗେ ନା ଯେ। ହେଲେ ଆପଣମାନେ ଫ୍ଲାୱାର ଷ୍ଟେଜ୍ରେ କରୁନ୍, ଯେନ୍ଟା କି ଇ ନେଇ ହୁଏ ନା ଆରୁ। ତ ଦର୍ଶକ ବନ୍ଧୁ, ଯଦି ଆପଣ ଆମର୍ ଚ୍ୟାନେଲ୍ରେ ଅଛନ୍ ଆଉ ଯଦି ଭିଡ଼ିଓ ଭଲ୍ ଲାଗୁଛେ, ତ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବେ। ନମସ୍କାର, ଜୟ ଜଗନ୍ନାଥ।